ରାବଣ ଏ ନନି, ମାନେ କାଣା କହୁଥିନି? କାଣା କହୁଥିଲେ? ଭରତ ତେଜିଲେ ମାତା, ହଁ। ବିଭୀଷଣ ତେଜେ ଭ୍ରାତା, ହଁ। ପ୍ରହ୍ଲାଦ ତେଜେ ପିତା। ପିତା। ଯଦି ବି ଭଗବାନ ମହାପ୍ରଭୁକେ ପାବାର ଲାଗି ହେଲେ ବୁହେନ, ହଁ, ହଁ। ଇ ତିନଟା ଜିନିଷକେ ତେଜ୍ୟା କଲେ ଯାକେ ମିଲସି ନନି। କେନ୍ତାକେ? ଭରତକେ ତାଙ୍କର ମା ମନା କଲେ। କାଁ ବୋଲିକିରି? ଏ ପୁଅ ଭରତ, ହଁ। ତୁଇ ରାମ ମହାପ୍ରଭୁର ପଛେ ନାଇଁ ଯା। ହଁ। ତୁଇ ରାମ ମହାପ୍ରଭୁର କଥା ନାଇଁ ମାନ। ହଁ। ତୁଇ ଯଦି ମୋର କଥା ମାନବୁ ରେ ପୁଅ, ହଁ। ତତେ ଅଯୋଧ୍ୟାରେ ରଜା ବନେଇ ଦେମି ବୋଇଲେ। ହଏ, ହଏ। ଭରତ ନାଇଁ ମା ବୋଇଲେ। ନାଇଁ ବୋଇଲେ। 10 ମାସ 10 ଦିନ ଗର୍ଭରେ ଧରିକରି ଜନ୍ମ କରିଛ, ହଁ। କେବଳ ଜନ୍ମ କରିଛ ମା, ତୁମେ ମୋର କର୍ମ ଦେଇନି। ନାଇଁ ଦେଇ। କେବଳ ଭଗବାନ ହିଁ ମୋର କର୍ମ ଦେଇଛନ୍ ବୋଇଲେ। ହଁ, ହଁ। ସେ ଭରତ କାଁ କରିଥିଲେ ବୁହେନ? କାଁ କରିଥିଲେ? ରାମ ନାମ ଉଚ୍ଚାରଣ କରିଥିଲେ। ହଁ, ହଁ। ରାମ ମହାପ୍ରଭୁଙ୍କର ପଛେ ପଛେ ଯାଇଥିଲେ। ହଁ। ଭରତ ତେଜିଲେ ମାତା, ହଁ। ବିଭୀଷଣ ତେଜେ ଭ୍ରାତା। ହଏ, ହଏ। ବିଭୀଷଣ କାଁ କରୁଥିଲେ? କାଁ କରୁଥିଲେ? କେହି ବି ରାବଣର ସାମ୍ନାରେ ରାମ ନାମକେ ଉଚ୍ଚାରଣ ନାଇଁ କରୁଥେ। ନାଇଁ କରୁଥେ। ଯେତେବେଲେ ରାବଣଙ୍କର ସାମ୍ନାରେ ବିଭୀଷଣ ରାମ ନାମକେ ଉଚ୍ଚାରଣ କରି ନେଇଛନ୍, ହଁ, ହଁ। ରାବଣ ମନା କରିଥିଲେ। କାଁ ବୋଲିକିରି? ଏ ଭାଇ ବିଭୀଷଣ, ହଁ। କେହି ବି ମୋର ଶତ୍ରୁ ନାମକେ ମୋର ସାମ୍ନାରେ ଉଚ୍ଚାରଣ ନାଇଁ କରବାର। ହଁ। ଆଜି ତ ମୋର ଭାଇ ହେଇକରି ମୋର ଶତ୍ରୁ ନାମକେ ଉଚ୍ଚାରଣ କରୁଛୁ। ହଁ, ହଁ। ଏ ଭାଇ, ଇ ରାମ ନାମକେ ପାସରି ରେ, ହଁ। ତୁଇ ଯଦି ମୋର ରାବଣ ନାମକେ ଉଚ୍ଚାରଣ କରବୁ ରେ ଭାଇ, ହଁ। ବୈକୁଣ୍ଠରେ ସ୍ଥାନ କରେଇ ଦେମି ବୋଇଲେ। ହଁ, ହଁ। ବିଭୀଷଣ ନାଇଁ ଦାଦା ବୋଇଲେ। ନାଇଁ ବୋଇଲେ। ଜ୍ୟେଷ୍ଠ ଭ୍ରାତ ପିତୃତୁଲ୍ୟ। ହଁ। ବଡ ଭାଇ ବାପା ସମାନ କହେସନ୍। ହଁ, ହଁ। ତମେ ମୋର ବାପ ସମାନ ହେଇପାର ଦା, ହଁ। କିନ୍ତୁ ତୁମେ ମତେ କର୍ମ ଦେଇନି। ହଁ। କେବଳ ଭଗବାନ ମୋର କର୍ମ ଦେଇଛନ୍ ବୋଇଲେ। ହଁ, ହଁ। ସେ ବିଭୀଷଣ କାଁ କରିଥିଲେ? କାଁ କରିଥିଲେ? ରାମ ନାମକେ ଉଚ୍ଚାରଣ କରିଥିଲେ। ହଏ, ହଏ। ରାମ ମହାପ୍ରଭୁଙ୍କର ପଛେ ପଛେ ଯାଇଥିଲେ। ହଁ, ହଁ। ଯେତେବେଲେ ଲଙ୍କା ପୁଡ଼ି ହେଲା ବୁହେନ, ହଁ। ଲଙ୍କାରେ ସମସ୍ତଙ୍କର ଘରେ ହନୁମାନ ନିଆଁ ଲଗେଇଥିଲେ। ହଁ। ହେଲେ କାର କାର ଘରେ ନି ଲଗେଇ କହିପାରବ? କାର କାର ଘରେ ନି ଲଗାଲେ? ରାବଣ ଯେନ୍ କ୍ୱାର୍ଟରରେ ରହୁଥିଲେ ଏବଂ ବିଭୀଷଣ ଯେନ୍ କ୍ୱାର୍ଟରରେ ରହୁଥିଲେ, ହଁ। ସେ ଦୁଇ ଜଣଙ୍କର କ୍ୱାର୍ଟରରେ ହନୁମାନ ନିଆଁ ନି ଲଗେଇ। କାହିଁ ନି ଲଗାଲେ? ଯଦି ରାବଣଙ୍କର କ୍ୱାର୍ଟରରେ ହନୁମାନ ନିଆଁ ଲଗେଇଥିତେ, ହଁ। ରାମ ମହାପ୍ରଭୁ ରାବଣର ପରିଶୋଧ ନେଇ ନି ପାଇଥିତେ। ଏବଂ ବିଭୀଷଣର କ୍ୱାର୍ଟରରେ କାହିଁ ନାଇଁ ଲଗାଲେ? କାହିଁ ନାଇଁ ଲଗାଲେ? ବିଭୀଷଣ ଯେନ୍ ଘରେ ରହୁଥିଲେ ମାମୁଁ, ହଁ। ଯେନ୍ କବାଟଟା ଲାଗିଥିଲା, ହଁ। କବାଟରେ କାଣା ଲେଖା ହେଇଥିଲା? କାଣା ହେଇଥିଲା? ରାମ, ରାମ, ରାମ ଶବ୍ଦ ଲେଖା ହେଇଥିଲା। ଆଚ୍ଛା। ତେଣୁକରି ହନୁମାନ ବିଚାର କଲେ, ହଁ। ନିଶ୍ଚିତ ଭାବରେ ଏଇଟା ଗୋଟେ ରାମ ଭକ୍ତଟେ ବୋଇଲେ, ହଁ। ଆଉ ବିଭୀଷଣର କ୍ୱାର୍ଟରରେ ହନୁମାନ ନିଆଁ ନି ଲଗେଇ। ହଁ। ଭରତ ତେଜିଲେ ମାତା, ହଁ। ବିଭୀଷଣ ତେଜେ ଭ୍ରାତା, ହଁ। ପ୍ରହ୍ଲାଦ ତେଜେ ପିତା। ଆଚ୍ଛା। ପ୍ରହ୍ଲାଦ କାଁ କରୁଥିଲେ? କାଁ କରୁଥିଲେ? ସଦା ସର୍ବଦା ବିଷ୍ଣୁ, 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 ବିଷ୍ଣୁ ଜପୁଥିଲେ। ହଁ। ତାଙ୍କର ବାପା ମନା କଲେ, ହଁ। ଏ ପୁଅ ପ୍ରହ୍ଲାଦ, ମୁଇଁ ଜନମ ଜାତ କରିଛେ ରେ ପୁଅ, ମୋର ନାମକେ ଉଚ୍ଚାରଣ କର, ହଁ। ଯେ ବୈକୁଣ୍ଠରେ ସ୍ଥାନ ପାଇବୁ। ହଁ। ବିଷ୍ଣୁ ନାମକେ ଜପୁଛୁ, କାଏଁ ଲାଭଟେ ପାଇବୁ ବୋଇଲେ। ହଏ, ହଏ। ନାଇଁ ବାପା ବୋଇଲେ, ହଁ। ତମର ବ୍ରହ୍ମ ତମର ରକ୍ତରୁ ଜନ୍ମ ହେଇଛ ସତ୍, କେବଳ ଜନ୍ମ ଦେଇଛ ବାପା, ହଏ, ହଏ। ତମେ ମୋର କର୍ମ ଦେଇନି, ଦେଇ। କେବଳ ଭଗବାନ ହିଁ ମୋର କର୍ମ ଦେଇଛନ୍ ବୋଇଲେ। ହଁ, ହଁ। ସେଇ ପ୍ରହ୍ଲାଦ କାଁ କରୁଥିଲେ? କାଁ କରୁଥିଲେ? ସଦା ସର୍ବଦା ବିଷ୍ଣୁ, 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 ବିଷ୍ଣୁ ଜପୁଥିଲେ। ଜପୁଥିଲେ। ହେନ୍ତା ମା ବୁଆ ଭାଇ ରେ ସବୁକେ ଛାଡି ଯାକ, ହେଁ? ହଁ। ଭଗବାନ ମହାପ୍ରଭୁକେ ପାଏମା ନନି। ହେନ୍ତା କେ। ଲାରି ଲା ଲା ଗୋ, ଲାରି ଲା ଲାରି ଲା। ଲାରି ଲା ଲା ଗୋ, ଲାରି ଲା ଲାରି ଲା। ଲା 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 ମା, ଲା ରେ ଲା ଲା ରେ ଲା। ଲା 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 ମା, ଲା ରେ ଲା ଲା। ଲା ଲା ରେ ଲା ଲା ଲା, ଲା ରେ ଲା ଲା ରେ ଲା ଲା ଲା। ଲା ରେ ଲା ଲା ରେ ଲା ଲା ଲା। ଲା ରେ ଲା ଲା ରେ ଲା ଲା ରେ ଲା ରେ ଲା ରେ ଲା। ଲା ରେ ଲା ରେ ଲା ଗୋ ଲା ରେ ଲା ରେ ଲା ରେ ଲା। ଲା ରେ ଲା ଲା ଗୋ ଲା ରେ ଲା ଲା ରେ ଲା। ଲା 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 ମା ଲା ରେ ଲା ଲା ରେ ଲା। ଆଗୋ ଆଜି ପରା ଯିବି ମୁଇଁ ଶିବ ମନ୍ଦିର। ଆଜି ପରା ଯିବି ମୁଇଁ ଶିବ ମନ୍ଦିର, ଶିବ ମନ୍ଦିର ଗୋ ମାମୁଁ ଶିବ ମନ୍ଦିର। ଆନି ଅଛେ ଗୋ ମୁଇଁ ବେଲ ପତର। ମୁଇଁ ଜାଲି ଜାଗର। ହଉଥିବା ଧନ୍ୟତର ମନ ମୁଗ୍ଧ ହୋଇ ବଳ ଆମର ବବା ଜଣେ ମେଣ୍ଡଲ ସାହେବରେ 20 ଗୋଟି ଭାରତୀୟ ମୁଦ୍ରା ଅର୍ପଣ କରିଛନ୍ତି ବୋଲାନ୍ ଦେଖ ମାର। ଆରେ। ତାଙ୍କୁ ସେଇ ମାଧ୍ୟମ ମହାପ୍ରଭୁ ଥାନ୍ତୁ ବୋଲାନ୍ ଦେଖ ମାର। ଆରେ ବୋଲା। ହେ ମାମୁଁ, ବୋଧେ ତ ଆଜ୍ଞା ବୟସରେ ମୋର ବାପାରୁ ବି ବଡ ହେବେ। ହଁ। ବଡ ଲୋକମାନଙ୍କୁ ଛୋଟ ଲୋକମାନେ ଆଶୀର୍ବାଦ ନେଇ ଦିଅନ୍। ନେଇ ଦିଅନ୍। ସେ ବବାଙ୍କର ଆଶୀର୍ବାଦଟା ଆମର ଉପରେ ଥାଉ ବୋଲାନ୍ ଦେଖ ମାର। ହରି ବୋଲ। ବୋଲ ପ୍ରେମ ସେ ମାର। ହରି ବୋଲ। ଆଗୋ ଆଜି ପରା ଯିବି ମୁଇଁ ଶିବ ମନ୍ଦିର। ଏ! ଶିବ ମନ୍ଦିର ଗୋ ମାମୁଁ, ଶିବ ମନ୍ଦିର, ଶିବ ମନ୍ଦିର ଗୋ ମାମୁଁ, ଶିବ ମନ୍ଦିର। ଆଗୋ ଆନିଛେ ଯୁଡ଼େ ନଡ଼ିଆ ହେ ଶିବ ବଲି, ଭୋଲାନାଥ ମହେଶ୍ୱର ଗୋଲକେ ବୁଲି। କାଣା ହଉଛ ମାଝି ମାନେ? ଆର୍ ଘା ମାଝି ମାନେ ବୋଲସି। ମାଇ କେଣେ ଗୋ, ମାଇ କେଣେ ନି, ଏନ୍ତା କେନ୍ରା ନି, ଏନ୍ତା ପିଲା ଗୁଟେ ହେଇଛେ। ମାଇ ପିଲା ମୁଣ୍ଡ ଭିତରକେ ହୁରକୁଚି ହେଇଛେ ଆର୍ କହେଲା ବେଲେ ମାଝି ମାନେ ବୋଲସି। ଏ, ମତେ ଟେନସନ ନାଇଁ କରବ। ଓ, ଟେନସନ ହେଲେ କାଁ ହେସି ଯେ? ମୁଇଁ ତମର ଟେନସନ ହେଲୁ ମୁଣ୍ଡେ ମୁଣ୍ଡେ ଟା। ହେଟା ଟେନସନ ନାଇଁ ସେ ମାମୁଁ। କାଣା ସେ? ଯେନ୍ ମାନେ ବୟସ୍କ ଲୋକମାନେ ଏଇନ ବସିଛନ୍ ପଚରେ ଦେଖ। ଆଗଲି ପରେ ଆମର ମନୁଷ୍ୟ ଲୋକମାନଙ୍କୁ ଗୁଟେ ବେମାର ହଉଥିଲା। କାଁ ବେମାର? ଆଗଲି ପରେ ଲୋକ ଯେତେବେଲେ ଧାନ ଭାତ ନି ପୋତେ, ଭୁକେ ସୁସେ ମରୁଥିଲେ, ସେ ଟାଇମକେ ଆମର ମନୁଷ୍ୟ ଲୋକମାନଙ୍କୁ ଗୁଟେ ବେମାର ହଉଥିଲା। କାଁ ବେମାର ହଉଥିଲା? ସେ ବେମାରର ନାଁ ହଉଛେ ହାପର ବେମାର। ହଁ। ଆର୍ ହାପର ବେମାର ଯାର ଦିହେଁ ଯଦି ଅଛେ, ଯଦି ପୁନି ଉଆଁସ ହେଇଗଲା, ଇଟା ପୁନି ହଉଛେ କି ନି, କାଲ ପରଦିନକେ ତତେ ଆଜ୍ ଠାନୁ ହାପର ମାରି ବସଲାନି, ତୁଇ ମୁଣ୍ଡେ ମୁଣ୍ଡେ ଡେଙ୍ଗୁଛୁ। ଏ, ମୁଇଁ ଟେନସନ ହଉଛେଁ ବୋଲଛେଁ। ଆଗୋ ଆନିଛେ ଯୁଡ଼େ ନଡ଼ିଆ ହେ ଶିବ ବଲି, ଭୋଲାନାଥ ମହେଶ୍ୱର ଗଲ କାଁ ବୁଲି। ବରଜ ଭାବୁଛେ ଗୀତ, ବରଜ ଭାବୁଛେ ଗୀତ, ବରଜ ଭାବୁଛେ ଗୀତ। ବରଜ ଭାବୁଛେ ଗୀତ ଦେବେ କାଁ ବର, ଆଜି ପରା ଗୁରୁବାର ପରବତର। ଉଠ ଉଠ ଗୋ ମା ମଉନାବତୀ, ଉଠ ଉଠ ଗୋ ମା ପାଇଲା ରାତି, ଉଠ ଉଠ ଗୋ ମା ମଉନାବତୀ, ଉଠ ଉଠ ଗୋ ମା ପାଇଲା ରାତି। ଦର୍ଶନ ଦିଅ ମା, ଦର୍ଶନ ଦିଅ ମା, ଦର୍ଶନ ଦିଅ ମା। ଦର୍ଶନ ଦିଅ ମା ଖୁଲି ଦୁଆର, ଆଜି ପରା ଗୁରୁବାର ପରବତର। ପରବତର ଗୋ ମା, ପରବତର, ପରବତର ଗୋ ମା, ପରବତର। ଫାଲ। ହଏ ଗୋ ଫାଲ। କାଁ ଗୋ ଫାଲ? ଖଟ୍ ପିନ୍ଧା ଧରି ଘରକେ ଚାଲ। ଏ ବୁଢ଼ା ବାଲି ବୁଡ଼କି ଡାଲ। ଏ ବୁଢ଼ା ବାଲି ବୁଡ଼କି ଡାଲ। ଝୁମରା ଲାଗଲା, ଘରକେ ଚାଲ। ଏ ବେଲ ବୁଡ଼ି ଗଲା ବୁଡ଼କି ଡାଲ। ବେଲ ବୁଡ଼ି ଗଲା ବୁଡ଼କି ଡାଲ। ତୋର ଛୁଆ କାନ୍ଦୁଛେ ବେହରା ମାଲ। ଏ ନନି ଫୁଲକି। ହଏ ନନି ଫୁଲକି। ତୋର ମା କରୁଛେ। ଆଗୋ ସତୀ ଘଟାନ। କାଁ ହେଲା? ପାନ୍ ତତାଲ ନ? କାଁ ଭାତ ରାନ୍ଧମୁ ଯେ ପାନ୍ ତତାମୁ? ଭାତ ରାନ୍ଧ ଭଲ ଲାଗିବ ନି? ହଁ। ହଁ। କାଁ ଚାହା ବନାମୁ ଯେ ପାନ୍ ତତାମୁ କେଁ? ଚାହା ବନାବା ଲାଗିବ ନି? ହଏ, କାଁ କରମୁ ଯେ ପାନ୍ ତତାମୁ? ମୁଡ଼ର ବାଲ ପୁତକି ବାର ଲାଗି। ଏ ମା, ପାନ୍ ତତାଲେ ଏକ ନ ମୁଡ଼ର ବାଲ ପୁତକି। ଆରେ ବଏଲର କୁକୁଡ଼ା କେନ୍ତା ସେ ପୁତକିସନ୍? ବଏଲର କୁକୁଡ଼ା ଖାବାର ଜିନିଷ ଆଜ୍ଞା ମାନେ ଗରମ ପାନି କରି କରି ସଫା କରସନ୍ ମାମୁ। ହଁ। ଯେନ୍ ଉତ୍ପାତ ନି ହଉଛ, ହଁ। ହେନ୍ତି ନନ୍ଦ ଭଇଆ ପୁତକିଲେ ମୁଁ ସକାଳ ତ ଗୁଟେ ବି ନି ରହେନ। ଉଠେ ନେ ରେ। ହଁ। ଆଗ ସତୀ ଘଟେ। ହଁ। ଇନେ ମୋର୍ ବାଦ୍ୟଟେ ଅଛେ। କାଁ ବାଦ୍ୟ? ଟିକେ ଇନାର ଜାମ୍ବୁଟା, ଜାମ୍ବୁଟା, ଫିତା ଖୁଚି ଖୁଚି ଛୁଆ ଫୁଟା ବଲ। ମା, ତୁମ ଢୋଲ ଏନ୍ତା କହେମା? ହଁ। ଏନ୍ତା କହେବା କହୁ ତ ଶୁନୁଛୁ। ଦେଖ। ଏ, ଖୋ, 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 ମାଏ ପର କଚୁ। ତାର ଥୁତନାର କଥା ଯାଉଛେ ଫାଲେ ଫାଲେ, ହଁ। ତାର ହାତର ବାଦ୍ୟ ଯାଉଛେ ଫାଲେ ଫାଲେ। କାଁ ବଏଲା ଯେ? ନାଇଁ, ନାଇଁ, ଏଇଟା ତୋର ଢୋଲ କହେଲା। କାଁ ବଏଲା? ମା, ତୋର ଢୋଲ ତ ଗୋ, କିଚାକିରି, କିଚିରି, କିଚାର, ପିଚିରି, ପିଚା, ପିଚକି, ପିଚ କଲା, କେନ ହେଲା? ମା, ଇହାଦେ ହେବା। ହଉ ତ। କୁଟମୁ କା? କୁର୍ତେ କୁଟମି, କୁର୍ତେ କୁଟମି। ଓଏ, କୁର୍ତେ କୁଟମି, କୁର୍ତେ କୁଟମି ଯେ, ନନ୍ଦ ଭଜନେ ଛା ଛା ଛୁ ମରି ମୁରା ଗଲେ କେନ୍ତା? ମରିଗଲେ ପୁଡ଼େ ପୁଡ଼େ ଖାଇଦେମି। ତତେ ଖାଇଦେମି ବେଟି। ମାମୁଁ, ଅଦ୍ୟ ରଜନୀରେ ହେଉଥିବା ଧନତ୍ୟର ମନ ମୁଗ୍ଧ ହୋଇ, ହଁ। ଫଳଦାତା ମେଣ୍ଡଲ ସ୍ୱରୂପରେ 20 ଗୋଟି ଭାରତୀୟ ମୁଦ୍ରା ଅର୍ପଣ କରିଛନ୍ତି ବୋଲାନ୍ ଦେଖ ମାନେ। ହରି ବୋଲ। ତାଙ୍କୁ ମାସ ମାସ ଠାକୁର ଦେଖ ମାନେ। ହରି ବୋଲ। ସାହସ ବର୍ଷ ପ୍ରମେୟ ହବଲାନ ଦେଖ ମାନେ। ହରି ବୋଲ। ବୋଲେ ପ୍ରେମ ସେ ଦେଖ ମାନେ। ହରି ବୋଲ। ହେ ମୁନି, ମହାପ୍ରଭୁ ନେ ଗୁଟେ ପ୍ରଶ୍ନ ପଚାରିଛନ୍, ତାଙ୍କର ପ୍ରଶ୍ନ କହେମା, ଟାଇମ ଆସୁଛେ ନନି। ହଁ, ହଁ। ତ ମହାପ୍ରଭୁ ନେ ଶୁଣଲେ, ନେ ଶୁଣୁନ୍ ଗୁହେନ୍, ତମେ ଟିକେ ଘର ଥ, ମୁଇଁ ଟିକେ ଜମାରୁ ଆସିନୁନି। ଆଗୋ, ଆଗୋ, ଆଗୋ। ତମେ ନନ୍ଦ ଭାଉଜ ଘରେ ତମେ ଧାଣା। ହେତେ ବେଲେ କାଁ କଲେ, ହେତେ ବେଲେ କାଁ କଲେ? ଏ ବା, ଯେତେବେଲେ ଲାଗବା, ହେତେବେଲେ କାଁ କଲେ? ସିନାରେ ବୋହରେ, ଯିବାଟା ଯିବ, ଆର୍ ଗୁଟେ କଥାଟେ, ତମର ରାଧାର ଜନ୍ମ ଟିକେ କହବାର ଯିବ ବୋଲୁଛେ। ଏ ମା, ତୁମେ ମୋର ରାଧା ଜନ୍ମ ନୁହେଁ ଜାଣବାର। ନାଇଁ ଜାଣବାର ତାଲି। ମା, କେଡ଼େଟେ ଥିଲ ଯେ ନାଇଁ ଜାଣଲ। ସେ ଟାଇମକେ। ବୋଇଲେ ମୋର ରାଧା ଜନ୍ମ କହିଲେ ଘରକେ ଯିମା। ହଏ, ହଏ। ଆଗୋ ଶୁଣ, ଶୁଣ ମୋରା ଯଜନ ମୋଲ ନଣନ୍ଦ ଶୁଣ। ଶୁଣ, ଶୁଣ ମୋରା ଯଜନ ମୋଲ ନଣନ୍ଦ ଶୁଣ। ବତାଉଚି ରାଧାର ଜନମ ଗୋ ମୋର ମାମୁଁ ଶୁଣ। ବତାଉଚି ରାଧାର ଜନମ ଗୋ ମୋର ମାମୁଁ ଶୁଣ। ଏ ମାମୁଁ, କରି ଜାନଲେ ଡଣ୍ ମାମୁଁ, ନାଇଁ କରି ଜାନଲେ ଭଣ୍। ବୁଝିଲେ ଯେ ଡଣ୍, ନାଇଁ ବୁଝି ପାରଲେ ଭଣ୍। ଡଣ୍ ଭଣ୍ ବୋଲିକରି ଲୋକ୍ କହେସନ୍। ଡଣ୍ କେବଲ ହରିବଂଶରୁ ତିଆର ହେଇଛେ ମାମୁଁ। ଯଦି ହରିବଂଶ ଯେନ୍ ଆଜ୍ଞା ମାନକୁ ଭଣ୍ ଲାଗ୍ସି, ତାହାକୁ ତାକର ମା ବୁଆକେ ବି ଭଣ୍ ଲାଗ୍ସି, ଧାନ ଭାତ୍ କେ ବି ପିତା ଲାଗ୍ସି। କିନ୍ତୁ କାଏଁ କରବ, ଅନେକ ଲୋକ୍ ଅନେକ କଥା କହୁଛନ୍, ଶୁନୁଛେ ମୋର୍ କାନେ ସବୁ। ଖେତ୍ ଖଲିଆ ହେଲେ କାଏଁ କରସନ୍? ଖତ୍ ସାର୍ ଦେଇକରି ମୁତାସନ୍। କରମ୍ ଖଲିଆ ହେଲେ କାଏଁ କରବ? 12 ବାଜିଲା, 12 ବଜେ ତକ୍ ଆଜ୍ଞା କମିଟି ଆଜ୍ଞା ମାନକୁ ନୁରି ଗନି କାହିଁ ଦେଖା ନି ପାଏ। ଲାଷ୍ଟ କେ ତାଙ୍କର କମିଟି ହଲ୍ କେ ଯାଇଥିଲି, କଥା ଗନି, କୌଣସି କମିଟି ଆଜ୍ଞା ମାନେ ମୋର୍ ସାଙ୍ଗେ କଥା ନି ହେଲେ। ଡଣ୍ କଲେ କରବୁ, ନି ହେଲେ ନି ଯାତି। ପେଣ୍ଟିଂ କ୍ୱାର୍ଟର ନି ଦେ ଆଜ୍ଞା ମାନେ ମତେ, ଲାଇନ ନି ଯୁଗେଇ ଦେ। ମୋର୍ ମୋର୍ ପେଣ୍ଟିଂ କ୍ୱାର୍ଟର କରିଛେ, ମୋର୍ ମୋର୍ ଲାଇନ ଲଗେଇଛେ, ମୋର୍ ମୋର୍ ବକ୍ସ କାଟିଛେ, ପୁଙ୍ଗା କାଟିଛେ, ୱେର୍ ବଲ୍ ନେଇକରି ମୋର୍ ଗାଡ଼ି ପେଣ୍ଟିଂ ହଉଛେ। ମତେ ଯାଇକରି କହେଲେ ସାଉଣ୍ଡ ସେଟ୍ ନି ବାଜିଲା, ଇଟା ଏନ୍ତା ଡଣ୍ କରସୁ କେଁ ବୋଇଲେ ମୁଇଁ କାଁ କରମି? ଡଣ୍ ହେନ୍ତା ଆସି ଥୁଡ଼େ। ପେଣ୍ଟିଂ କ୍ୱାର୍ଟର ଘରୁ ଧରିକିରି ଆଇମି, ଲାଇନ ଧରିକିରି ଆଇମି, ଆର୍ ଡଣ୍ କରମି। କରମଟା ମୋର୍ ଖଲିଆ, କାଁ କରବ? ମୁଇଁ ପ୍ରୋଗ୍ରାମ ରଖବାରଟା ହେଲା ଭୁଲ। ଯଦି ବି ପ୍ରୋଗ୍ରାମ ମୋର୍ କାଲି ଥିଲା, କ୍ୟାନସେଲ କରିକରି ଆଜ୍ଞା ମାନେ ଆଜି ଆ ବୋଲି ଆଜି ଆଇছি। ଏ ମାମୁଁ, ତ ପ୍ରଥମ ଡଣ୍ କେ ହେନ୍ତା ହଲକା ଭାବସନ୍ ନ। ଆଉ ଏ ରାବଣ ଦରବାର ହଉ, ଅପେରା ହଉ, କିଏ ନି କହନ୍। ପ୍ରଥମ ଅବସ୍ଥାରେ ମୁଇଁ କେନ୍ତା କରି ଜନମ ହେଇଥିନି? ଆଗ ଆଦରେ ନିଜ ନମ ମା ବିଷ୍ଣୁପ୍ରିୟା ମୋର ନାମ ଗୋ, ଆଦ ନାମ କାନ୍ତା ଜାଣ। ଆଦରେ ନିଜ ନମ ମା ବିଷ୍ଣୁପ୍ରିୟା ମୋର ନାମ ଗୋ, ଆଦ ନାମ କାନ୍ତା ଜାଣ। ଭୃଗୁ ଋଷି ବୋଲି ପିତା ଜାଣ ଲୋ ନଣନ୍ଦ ଶୁଣ। ବତାଉଚି ରାଧାର ଜନମ ଗୋ ମୋର ମାମୁଁ ଶୁଣ। ସୁପକ ଏବଂ ସୁପ୍ରଭା ବୋଲିକରି ମୋର୍ ମା ବୁଆ ଥିଲେ ନନି। ହଁ, ହଁ। ମୋର୍ ମା ବୁଆ ଅନେକ ଦିନରୁ ବଞ୍ଝା ମାଞ୍ଝିନ ଥିଲେ ନନି। କେତେ ଦିନରୁ ଥିଲେ କହେବ ଟିକେ? ଯଦି ବି ଆଜ୍ଞା ମାନକୁ ଠକି ଭଣି କରି କହେମି, ହଁ, ହଁ। ମୋର୍ ମା ବୁଆ 80 ବର୍ଷର ବଞ୍ଝା ମାଞ୍ଝିନ ଥିଲେ। ହଏ, ହଏ। ଯେତେବେଲେ ମୋର୍ ମା ବୁଆ ବଞ୍ଝା ମାଞ୍ଝିନ ହେଇକରି ରହିଗଲେ, ହଁ, ହଁ। ଯାଇକରି ବ୍ରହ୍ମାକେ ବର ମାଗିଲେ। କାଁ ବୋଲିକରି? ଯେତେବେଲେ ପୁଅ ଝିଅ ଲାଗି ବ୍ରହ୍ମାକେ ବର ମାଗିଛନ୍, ହଁ, ହଁ। ବ୍ରହ୍ମା ବୋଇଲେ ଗୁଟେ କାଣେ ଯୁଡ଼େ କାଣେ କହୁଛନ୍, ହଁ। ତୁମର ଗର୍ଭରେ ସହସ୍ରେ ପୁଅ ଜନ୍ମ ହେବେ ବୋଇଲେ। ସହସ୍ରେ ବେଲେ କେତେଟା ସେଟା? ଶହେ ଶହେଟା ପୁଅ ଜନ୍ମ ହେବେ ବୋଇଲେ। ହଁ, ହଁ। ମୋର୍ ମା ବୁଆ ନାଇଁ ବୋଇଲେ ନନି। ନାଇଁ ବୋଇଲେ। ମୋର୍ ଗର୍ଭରେ ପୁଅ ଦରକାର ନାଇଁ ନ ପ୍ରଭୁ। ହଁ। ଗୁଟେ ମନ୍ଦିର ତୁଲାବ ଯାହା, ଆଉ ଗୁଟେ କନ୍ୟାଦାନ ପର ଘରକେ କରବ ତାହା। ହଁ। କେବଳ ଗୁଟେ ଝିଅ ଦରକାର ବୋଇଲେ। ହଁ, ହଁ। ବ୍ରହ୍ମା ଅସ୍ତୁ ହୋ ବୋଇଲେ। ତୋର କହେ ଅନୁସାରେ ଗୁଟେ ଝିଅ ବୋଇଲେ ମୁଇଁ ଗୁଟେ ଝିଅ ବର ଦେଇ ନି ପାରେ। ନି ପାରେ। ମୁଇଁ ବର ଦଉଛେଁ, ତୋର ଗର୍ଭରେ ଦ୍ୱାଦଶଟା କନ୍ୟା ଜନ୍ମ ହେବେ ବୋଇଲେ। ଦ୍ୱାଦଶଟା କେତେଟା ସେଟା? 12ଟା ଝିଅ ଜନ୍ମ ହେବେ ବୋଲି ବ୍ରହ୍ମା ମୋର୍ ମା ବୁଆକେ ବର ଦେଇଥିଲେ। ପ୍ରକୃତରେ ଆମେ 12ଟା ଭଉଣୀ ଜନ୍ମ ହେଇଥିନୁ। ହଁ। 12ଟା ଭଉଣୀ ଭିତରୁ ସବକରୁ ସାନ ହଉଛେଁ ମୁଇଁ ନନି। ହଁ, ହଁ। ମୋର୍ ନାଁ ଥିଲା କାନ୍ତି ଶୋଭା ନନି। ତମର ନାଁ କାନ୍ତି ଶୋଭା ଥିଲା? ହଁ। ରାଧା ବେଲେ କେନ୍ତା ହେଲ ଟିକେ କହେବ ଯେନକା? ଓ, ନାଁ ତ କାନ୍ତି ଶୋଭା ଥିଲା। ହଏ। ଫେର୍ ତୁମେ କେନ୍ତା କରି ରାଧା ହେଲ ବୋଲଛ? ଆଗୋ ମୋ ସୁନ୍ଦରୀ ଦେଖିଲେ ମାଏ ମଞ୍ଜୁସାରେ ଠେଲି ଦେଲେ ଗୋ, ହେ ମଞ୍ଜୁସାରେ ପାରି କଲେ। ଆଗୋ ସତୀ ଘଟେନ। ଓ, ଓ। ତମକୁ ଅସୁନ୍ଦର ଦେଖଲେ ମୂଷା ତୁନି ଭରି ଦେଇଥିଲେ। ମାଏ ପର ଭଇରା କରୁଛୁ। କାଣା ଭଇରା କରୁଛୁ? ମଞ୍ଜୁସା ବେଲେ କାଣା କେ ବୁଝୁଛୁ? ମୁଁ ଗୁଟେ ମୂଷା ଦୁଏଲ ବୁଝୁଛି। ମୂଷା ଦୁଏଲ ନି କହେବାର ମାମୁ। କାଣା ସେ? ଯେତେବେଲେ ଆମେ 12ଟା ଭଉଣୀ ଜନ୍ମ ହେଇଥିନୁ, ହଁ। ଯେନ୍ ମାନେ ମୋର୍ ନୁ ବଡ ବଡ ମୋର୍ ନାନୀ ମାନେ 11ଟା ଥିଲେ, ହଁ। ସବୁ ମୋର୍ ନାନୀ ମାନଙ୍କର ଲାଗି ମୋର୍ ଘର ଆସିଲେ। ହଁ। ସମସ୍ତେ ମୋର୍ ନାନୀ ମାନେ ବିହା ବରପଣ ହେଇକିରି ଖଟା ପନା ଗଲେ। ହଁ। ହେଲେ ମୋର୍ ଲାଗି କୌଣସି ଆଡୁ ବର ଘର ନି ଆସିଲେ ମାମୁ। ଦେଖବାର୍ ଲାଗି ମୋର୍ ଆଁଖ୍ ଯୁଡେ କାଣି ଦିଶୁଥିଲା, ହଁ। ମୋର୍ କାନ୍ ଯୁଡେ ଭଏରି ଥିଲା, ହଁ। ମୋର୍ ରୂପ ଯୌବନ ଚେହେରାଟା ସମ୍ପୂର୍ଣ୍ଣ ଭାବରେ ଖରାପ ଦିଶୁଥିଲା। ହଁ। ସେଥିର୍ ଲାଗି ଯାର୍ ଘର ପୁଅ ମାନେ ମତେ ଦେଖି ଆସିଲେ କାଏଁ ବୋଲନ୍? କାଁ ବୋଲନ୍? ଓ ମା ପରି କାଣି ଗୁଜି ଛୁଟି ଭଏରି ଟୁକେଲକେ କିଏ ବିହା ହେବା ବୋଲନ୍? ହଁ। ବର ପିଲା ମାନେ ଫର୍ ଗନା ଫିରି ଯନ୍ ମାମୁ। ମୋର୍ ମା ବୁଆ ବିଚାର କଲେ, କାଁ ବୋଲି? 11 ଝିର୍ ଲାଗି ବର ଘର ଆସିଲେ ବିହା କରନା, ଯୌତୁକ ଦେଇ ପାରନା। ହଁ। ଇତାର ଲାଗି କାଣା ବିହା କରି ନି ପାରି ତାକେ, ଯୌତୁକ ଦେଇ ନି ପାରି ତାକେ। ହଁ। ଯେ ଇତାର ଲାଗି ବର ଘର ନି ଆସିଲେ। ହଁ। ନିଶ୍ଚିତ ଭାବରେ ଏଇଟା ଗୋଟେ କଲଙ୍କିନୀ ଝିଅ କୁଲେ ଥିଲେ କଲଙ୍କ ଲଗାବା ବୋଇଲେ। ମଞ୍ଜୁସା ବୋଇଲେ ଗୋଟେ ବାକସ ବନାଲେ। ହଁ। ସେ ଭିତରେ ମତେ ଭରି ଦେଲେ। ହଁ। ମୋର୍ ମା ବୁଆ କାଁ ଜନା ଜାନଲେ ଦେଖ ତ ନନି ଲୋ। ହଁ। ମୁଇଁ ତାକର ଝି ହେଇକିରି ଟିକେ ବି ଦୟା ମାୟା ନି କଲେ ଯେ। ହେ ବାକସ ଭିତରେ ଭରିକିରି ମୋର୍ ମା ବୁଆ ନେଲେ, ହଁ। ଆର୍ ଯମୁନା ନଦୀ ମଝା ପାନି ମତେ ଉହୁଲେ ଦେଇଥିଲେ। ସେନୁ କେନ୍ତା ହେଇଥିଲେ ଟିକେ କହେବା ଆଗକେ। ଆଗୋ ମୋ ସୁନ୍ଦରୀ ଦେଖିଲେ ମାଏ ମଞ୍ଜୁସାରେ ଠେଲି ଦେଲେ ଗୋ, ମଞ୍ଜୁସାରେ ପାରି କଲେ। ଗନି ମୁହିଁ 84 ଜୟନ ଲୋ ନଣନ୍ଦ ଶୁଣ। ବତାଉଚି ରାଧାର ଜନମ ଗୋ ମୋର୍ ମାମୁ ଶୁଣ। ମଞ୍ଜୁସାରେ ଭରିକିରି ମୋର୍ ମା ବୁଆ ଉହଲେ ଦେଇଛନ୍। ମଞ୍ଜୁସାଟା ଭାସି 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 ଯାଇଛେ ନନି। କେନିକେ ଯାଇଛେ ନନି? ଏ ମା, 84 ଜୟନ ଗନି ମା ପଦ୍ମବନେ ପହଞ୍ଚିନି ଗୋ, ପଦ୍ମବନେ ପହଞ୍ଚିନି। ବୃଷଭାନୁ ରାଜା ନେଲେ। ଶୁଣ। ହେଥିର୍ ଲାଗି ଲୁକେ କହେସନ୍ ମାମୁ, ଗଞ୍ଝାର ଧନ ଗଞ୍ଝା ଖାଏସି ବୋଲସନ୍। ମୁଇଁ ନି କହେବାର୍ କି ଆଜ୍ଞା ମାନେ, ମା ବହେନ ମାନେ ନାଇଁ କହେବାର୍। ପୁରାଣ ପ୍ରମାଣ ଦଉଛେ ନନି। ବଞ୍ଝାର ଧନ ବଞ୍ଝା ଖାଏସି ବୋଲିକିରି। କେନ୍ତା? ମୋର୍ ମା ବୁଆ ତ ବଞ୍ଝା ମାଝେନ୍ ଥିଲେ। ହଁ, ହଁ। ବ୍ରହ୍ମାକେ ବର ମାଗିକିରି ମତେ ପାଇଥିଲେ। ହଁ। ଯେତେବେଲେ ମୋର ସୁନ୍ଦର ଅବସ୍ଥା ଦେଖିକିରି ମତେ ପାନି ଉହଲେ ଦେଇଛନ୍, ହଁ, ହଁ। ଏଇ ସମୟରେ ବୃଷଭାନୁ ଓ ଚଞ୍ଚଳା ବି ବଞ୍ଝା ମାଝେନ୍ ହେଇକିରି ଅଛନ୍। କେନ୍ତା କେ? ଯେତେବେଲେ ବଞ୍ଝା ମାଝେନ୍ ହେଇକିରି ଅଛନ୍ ବୁହେନ୍, ହଁ, ହଁ। ଅନେକ ଋଷି ମୁନି ମାନକେ ଡକେଇକିରି କାଏଁ କରୁଛନ୍? କାଣା କରୁଛନ୍? ଗୁଟେ ପୁତ୍ରେଷ୍ଟି ଯଜ୍ଞ କରୁଛନ୍। ହଁ, ହଁ। ପୁଅ ଝିଅର ନିମନ୍ତେ ସେମାନେ ଗୁଟେ ଯଜ୍ଞ କରୁଛନ୍। ହଁ। ଋଷି ମୁନି ବୋଇଲେ, ପଦ୍ମବନକେ ଯା, ପଦ୍ମ ପୁଷ୍ପ ଆନବ, ଆନବ। ତାପରେ ତୁମର ଯଜ୍ଞ ଆରମ୍ଭ କରମା ବୋଇଲେ। ହଁ, ହଁ। ଯେତେବେଲେ ବୃଷଭାନୁ ଚଞ୍ଚଳା ପଦ୍ମବନକେ ପଦ୍ମ ପୁଷ୍ପ ନେଇ ଯାଇଛନ୍, ହଁ, ହଁ। ଏଇ ସମୟରେ ଯେନ୍ ମଞ୍ଜୁସାରେ ମତେ ଉହଲେ ଦେଇଥିଲେ ବୁହେନ୍, ହଁ। ମଞ୍ଜୁସାଟା ଫାଟିକି କାଏଁ କରିଛେ ନନି? କାଏଁ କରିଛେ? ପଦ୍ମ ପୁଷ୍ପରେ ଆଶ୍ରୟ ନେଇକିରି କୁଆଁ କୁଆଁ ଶବ୍ଦ କରୁଛେ। ଏ ମା, କୁଆଁ କୁଆଁ ବୋଇଲେ? ଗୁଟେ ଛୁଆ ଜନମ ହେଲେ ଯେନ୍ ତାର ଆବାଜ କରୁଛେ, ହଁ, ହଁ। ସେ ଭଳି ଆବାଜ କରୁଛେ। ହଁ, ହଁ। ବୃଷଭାନୁ ଚଞ୍ଚଳା ଭାବଲେ, ହଁ। ଆମେ ଯେନ୍ ପୁଅ ଝିଅର ଲାଗି ଯଜ୍ଞ କରୁଥିଲୁ, ହଁ, ହଁ। ଯଜ୍ଞ କର୍ମା କେନ୍ଥି ଲାଗି? ହଁ। ଭଗବାନ ଏକରେ ଆମକେ ଝିଅଟେ ଦେଇଛେ ବୋଇଲେ ବୁହେନ୍, ହଁ। ସେଇ ପଦ୍ମ ପୁଷ୍ପରୁ ମତେ ନେଲେ ନନି। ହଁ। ଆଉ ସେମାନେ ମତେ ପାଲିତ ଝି କରି କରି ରଖିଥିଲେ। ହଁ। ସୁପକ ଏବଂ ସୁପ୍ରଭା ହେଉଛନ୍ ମୋର ଜନ୍ମଦାତ୍ରୀ ମା ବାପା। ହଁ, ହଁ। ବୃଷଭାନୁ ଚଞ୍ଚଳା ହେଉଛନ୍ ମୋର ପାଳିତ ମା ବାପା, ନେଇକରି ପୁଷି ପାଲିକରି ମତେ ବଡ଼ କରିଥିଲେ ନନି। ଆରେ ବହୁ ରେ। ହଁ। ତମେ ନେଲେ ତ ନେଲେ, ସେଠାଙ୍କେ ପୁଷି ପାଲି କେତେ ଦିନ ରଖିଥିଲେ ଟିକେ କହେବ? ହଁ, ନେଲେ ତ ନେଲେ। ହଏ। କେତେ ଦିନ ତକ ତମକେ ସେମାନେ ରଖିଥିଲେ ବୋଲଛନ୍? ହଏ, ହଏ। ଏ ମା, ବୟସ ହେଲା 15 ମା, ଏ ବୟସ ହେଲା 15 ଗୋ, ଚନ୍ଦ୍ରସେନା ମୁଇଁ ବରେ ବର ମା, ହେ ନପୁଂସକ ବରେ ବର। ଆଜ୍ଞା ମାନେ ମତେ ଭକୁଆ ବନେଇ ଦଉଥିବେ ବା, ଆମେ ତ ଡର ନି ଦେଖବାର୍। ହଁ। ଯେ ରାଧା ବାହାରୁ ବୁଝଉଛେ, ଯେ କି ରାଧା ଜଗତର ମାତା, ହଁ। ସେ ପରେ ଗୁଟେ ଚନ୍ଦ୍ରସେନାକେ ବରଣମାଲ ଦେଇଛେ। ହଁ। ଯେ ରାଧା ବୁଝଉଛନ୍ ବୋଲୁଥିବେ। ହଁ। କିନ୍ତୁ କାଏଁଥିର୍ ଲାଗି ମୁଇଁ ଚନ୍ଦ୍ରସେନାକେ ବରଣମାଲ ଦେଇଥିନି? କାଏଁଥିର୍ ଲାଗି? ଯେତେବେଳେ ସତ୍ୟ ଯୁଗରେ ମୁଇଁ ନୀଲସିନୀ ରୂପ ଧାରଣ କରିଥିନି, ବ୍ରହ୍ମାଙ୍କର ପୁଅ ମନୁ ଋଷି ଯେତେବେଳେ ଗଙ୍ଗା କୂଳେ ତପସ୍ୟା କରୁଛନ୍, ହଁ। ମୁଇଁ ଯେତେବେଳେ ଗାଧବାର୍ ଲାଗି ଯାଇଛେଁ, ମୋର୍ ରୂପ ଯୌବନ ଚେହେରାକେ ଦେଖିକି ସହି ନି ପାରଲେ, ହଁ। ଆଉ ତାଙ୍କର ତପସ୍ୟାକେ ଭଙ୍ଗ କରିକିରି କାଏଁ କରିଥିଲେ? କାଏଁ କରିଥିଲେ? ସେ ଜାଗାରେ ମତେ ରତିର ଶୃଙ୍ଗାର ମାଗିଥିଲେ। ସେନୁ ମୁଇଁ ମନୁ ଋଷିକେ କହିଥିନି, ହଁ। ତମେ ଗୁଟେ ବାପ୍ ତୁଲ୍ୟ ଋଷି, ମୁଇଁ ତମର ଝି ସମାନ ଲୋକ, ହଁ। ମତେ ତୁମେ ଶୃଙ୍ଗାର ମାଗୁଛ, ହଁ। ମୋର ଅଭିଶାପ ନିଅ, ଦ୍ୱାପର ଯୁଗରେ ତୁମେ ଗୁଟେ ମୂର୍ଖ ନପୁଂସକ ଚନ୍ଦ୍ରସେନା ହେଇକରି ଜନ୍ମ ହେବ ବୋଲିଥିନି। ସେନୁ ମତେ ମନୁ ଋଷି କହିଥିଲେ, କାଁ ବୋଇଲେ? ତୁଇ ଯଦି ଦ୍ୱାପର ଯୁଗରେ ମତେ ନପୁଂସକ ଚନ୍ଦ୍ରସେନା ବନାଲୁ, ହଁ। ନପୁଂସକ ଲୋକକେ କେହି ବି ପତି ରୂପରେ ବରଣମାଲ ନାଇଁ ଦିଅନ୍, ହଁ। କୌଣସି ମାଇକିନା ଘଟା ନାଇଁ କରନ୍। ହଁ। ମୋର ଜୀବନକେ ବରବାଦ କରିଦେଲୁ ବୋଇଲେ। ହଁ। ମୁଇଁ ବି ଗୁଟେ ଋଷି, ହଁ। ଋଷି ବାକ୍ୟ ଟଲି ନି ଯାଏ। ତୁଇ ବି ଦ୍ୱାପର ଯୁଗରେ ରାଧା ହେଇକରି ଜନ୍ମ ହେଇଥିବୁ, ହଁ। ଆଉ ଯାଚିକରି ନପୁଂସକ ଚନ୍ଦ୍ରସେନାକେ ବରଣମାଲଟା ଦେବୁ ବୋଲିଥିଲେ। ହଁ। କେବଳ ବରଣମାଲ ଦେଇଥିନି ସତ୍। ହଁ। ବେଦି ସାଲେ ବସିକରି ବିହା ନି ହେଇ, ହଁ। କିବା ତାଙ୍କର ମୋର ହସ୍ତ ଲଗନ ନାଇଁ ପଡ଼ି। ହଁ। ଆଉ ଚନ୍ଦ୍ରସେନାର ମାହାଜି ରାଧା ନାଇଁ ସେ, କିବା ରାଧାର ଘଟା ବି ଚନ୍ଦ୍ରସେନା ନାଇଁ ସେ।